ନକ୍ସଲମାନଙ୍କର ସାଙ୍ଗେ ଲଢ଼େଇ ଚାଲିଥିଲା। ହଠାତ୍ ଲ୍ୟାଣ୍ଡମାଇନ୍ ବ୍ଲାଷ୍ଟ ହେଲା, ଶହୀଦ ହେଇଗଲେ ହେମନ୍ତ ନାୟକ। ହେମନ୍ତ ନାୟକ! ଶହୀଦ ହେମନ୍ତ ନାୟକ! ଶହୀଦ ହେମନ୍ତ ନାୟକ! ଆମେ ଇହାଦେ ଅଛୁଁ ସଦର ବ୍ଲକର ଇନବଚନ ଗାଁର ହେମନ୍ତ ନାୟକର ଗାଁରେ। ସେ ଶହୀଦ ହେଇଯାଇଥିଲେ 2010 ମସିହାରେ। ଆପଣ ଦେଖିପାରୁଥିବେ, ତାଙ୍କର ପ୍ରତିମୂର୍ତ୍ତି ବନା ହେଇଛେ ଗାଁରେ। ଗାଁ ଲୋକମାନେ ଆଜି ପବିତ୍ର ସାଧାରଣତନ୍ତ୍ର ଦିବସରେ ତାଙ୍କର ପ୍ରତିମୂର୍ତ୍ତିରେ ଫୁଲ ଚଢ଼େଇଛନ୍। ସେ ପାଖେ ଏକା ଜାତୀୟ ପତାକା ବି ଉତ୍ତୋଳନ କରାହେଇଛେ। ଇନ ଦେଖିପାରୁଥିବେ, ଇ ଯେନ୍ ଲାଗିଛେ, ଫଳକ ଲାଗିଛେ, ଇନ ଲେଖା ହେଇଛେ ଯେ ନିର୍ମାତା ଶ୍ରୀମତୀ ଜୟକୁମାରୀ ନାୟକ, ଶ୍ରୀଯୁକ୍ତ ପ୍ରତିମୋହନ ନାୟକ, ବାପା ମା ଇଟା ନିର୍ମାଣ କରିଛନ୍। ଆମେ ସ୍ଥାନୀୟ ବାସିନ୍ଦାମାନଙ୍କର ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, ଇଟା ବାପା ମା ନିର୍ମାଣ କରିଛନ୍ ବୋଲି ଲେଖା ହେଇଛେ, ସରକାରଙ୍କର ତରଫରୁ ସେ ସମୟରେ କିଛି ନାଇଁ ବନା ହେଇ କେଁ? ନାଇଁ ଆଜ୍ଞା, ସରକାରଙ୍କର ତରଫରୁ କୌଣସି 1 ଟଙ୍କା ବି ସାହାଯ୍ୟ ନାଇଁ କରି। ସରକାର ଯେନ୍ ସାହାଯ୍ୟ କରିଥିଲେ, 8 ଲକ୍ଷ ଟଙ୍କା ତାକେ ସାହାଯ୍ୟ କରିଥିଲେ ଆଜ୍ଞା। ସେ ପଇସାରେ ସରକାର ଚିନ୍ତା କଲେ, ମୁଇଁ ନିଜେ ବନେଇଦେମି ବୋଲିକି ଇନକେ ଶୁଭ ଦେଲେ, ଆର୍ ଇଟା ଆମେ କରିଦେମୁ, ଆରୁ ତାଙ୍କ ଯେହେତୁ ଶହୀଦ ହେଇଛନ୍, ତାଙ୍କର୍ ନାଁରେ ଗୁଟେ ଶହୀଦ ସ୍ତମ୍ଭ ଆମେ କରିଦେମୁ, ଆଉ ଶହୀଦ ପାର୍କଟେ ବି କରିଦେମୁ, ତାପରେ ରୋଡ଼େ ଯେ ସେ ଶହୀଦ ଗେଟ୍ଟେ ବି ବନେଇଦେମୁ ବୋଲି କହିଥିଲେ ଆଜ୍ଞା। କୌଣସି କିଛି ନି। ଦେଖୁନ୍ ଆଜ୍ଞା, ଇନୁ ଆର୍ ଦୁଃଖର କଥା କିଛି ନି ନ। ସେ ନେତା ଗୁତା ସବ୍ ହେଇଥିଲେ, ଶହୀଦ ସ୍ତମ୍ଭ ବନେଇଦେମୁ ବୋଇଲେ, ଗେଟ୍ ବନେଇଦେମୁ ବୋଇଲେ, ହେଲେ କିଛି କିଛି ବି ପ୍ରତିଶ୍ରୁତି ପାଳନ ନାଇଁ ହେଲା। ଆମର୍ ସାଙ୍ଗେ ତାକର ଭଉଣୀ ଅଛନ୍। ଇଏ ଆପଣଙ୍କର ପରିବାର ଗୁଟେ ନ ପୁଅ ଥିଲେ କେଁ? ହଁ। କେନ୍ତା କାଣା କହିଥିଲେ ଆଇମି ବୋଲି ସେଦିନ? ଆସ୍ବାର୍ ଲାଗି ତ କହିଦେଲା ମା, ଆଉ ମୁଇଁ କାଲି ସନ୍ଧ୍ୟାରେ ଘରକେ ପହଞ୍ଚିମି। ଦେଖିଲା ବେଲେ ସନ୍ଧ୍ୟାରେ ଡେଡ୍ ବଡି ଆସ୍ଲା ଆଉ। ବାପା ମା କେନ୍ତା? ବାପା ମା ତ ହେନେ ଏକା ବେହୋସ୍ ହେଇଗଲେ, ହେମନ୍ତ ମରିଗଲା ବୋଲି ଯେତେବେଲେ ଶୁନିଦେଲେ, ମା ହେନେ ଏକା ବେହୋସ୍ ହେଇଗଲେ। ତାପରେ ବର୍ଷେ ପରେ ମା ଡେଥ୍ କରିଗଲେ, ତାପରେ 2-3 ବରଷ ପରେ ବାପା ବି ଡେଥ୍ କରିଗଲେ। ଆଉ ବଞ୍ଚିବାର ବାଗୁର ହେଇଥିଲା ଆଜ୍ଞା, ଗୁଟେ ବୋଲି ପିଲା ଯେହେତୁ ମା ବାପା ହେଲେ ଆରୁ ବଞ୍ଚିବେ କେଁ? ଦେଖୁନ୍, ଯେହେତୁ ଘରର୍ ଗୁଟେ ନ ପିଲା ଥିଲେ, ତାକର୍ ମୃତ୍ୟୁ ଖବର ଜାନଲା ପରେ ବର୍ଷେ ପରେ ମା, ତାର୍ 2 ବରଷ ପରେ ବାପା ବି ଖରାପ ହେଇଗଲେ। ଆପଣଙ୍କୁ ସରକାରୀ ସୁବିଧା ସୁଯୋଗ ସବୁ ମିଲିଛେ? ସେଟା ତ ମୁଇଁ ଜାନବାର୍ ଲାଗି ସେ 8 ଲକ୍ଷ ଆଉ ଚାକିରି। ହଁ। ଇଟା ଯେନ୍ ବନା ହେଲା, ହେଥିର୍ ପଇସା ପଇସି କିଛି ମିଲଲା? କିଛି ନି, ହେଟା ଘରୁ ବନା ହେଇଛି। ନିଜେ ବନେଇଛନ୍? ହଁ, ନିଜେ। ଏଟା ଦୁଃଖର କଥା। ଦେଖୁନ୍, ଜଣେ ଶହୀଦ ହେଲେ, ଦେଶର ଲାଗି ଜୀବନ ଦେଲେ, ନକ୍ସଲମାନଙ୍କର ସାଙ୍ଗେ ଲଢ଼େଇ କରିକିରି, ହେଲେ ତାକର୍ ଯେନ୍ ପ୍ରତିମୂର୍ତ୍ତିଟେ ବନା ହେଲା, ସେଥିର୍ ପଇସା ବି ନିଜେ ଘରେ ତାକର ବାପା ମା ତାକର ହାତୁ ଦେଇକିରି ଇଟା ବନେଇଛନ୍। ଇନୁ ଆର୍ ବଡ଼ ଦୁଃଖର କଥା କିଛି ନାଇଁନ। ଆଜ୍ଞା, ଜଣେ ଶହୀଦ ହେଇଗଲେ ଦେଶର ଲାଗି, ତାକର ଲାଗି ବି କିଛି ଇଟା ଗୋଟେ ବନେଇ ବି ନି ପାରଲେ ପ୍ରତିମୂର୍ତ୍ତିଟେ। ଶହୀଦ ହେମନ୍ତ ନାୟକ, ସେ ଆମର୍ ଗାଁର ନାଇଁ, ସେ ଦେଶର, ଭାରତ ମାତାର ସେ ଯେ ଉପଯୁକ୍ତ ସନ୍ତାନଟେ ଏକା ଥିଲେ। ସେ ଦେଶକେ ବଞ୍ଚାବାର୍ ଲାଗି ଥିଲେ। କିନ୍ତୁ ଇ ପିରିୟଡ଼ରେ ଆଜି ମାନେ ସାଧାରଣତନ୍ତ୍ର ଦିବସ ଉପଲକ୍ଷେ ଇନେ ଅନ୍ୟାନ୍ୟ ତାଙ୍କର୍ ସ୍ମୃତି ଚାରଣ କରବାର୍ ଲାଗି, ତାଙ୍କୁ ସ୍ମୃତି ରଖବାର୍ ଲାଗି, ତାଙ୍କର୍ ନାଁ ବଜେଇ ରଖବାର୍ ଲାଗି କିଛି ଆସବାର୍ କଥା, କିଛି। ଆଜ୍ଞା, ଆଜି ଏନ୍ତା ଦିନ ମାନକୁ ବି କୌଣସି ଅଫିସର ବି ନାଇଁ ଆବାର୍? ନାଇଁ, ଏନ୍ତା ଦିନ ମାନକରେ ବି କିଛି ଆସବାର୍ ନି। ଆମେ ଆମର୍ ସ୍କୁଲକେ ଧରିକରି, ଗାଁବାସୀକେ ଧରିକରି, ଆମର୍ ସମସ୍ତଙ୍କୁ ଧରିକରି ତାଙ୍କର୍ ଇଟା ପାଳନ କରିଛୁଁ। ଦୁଃଖର କଥା ଯେ ଏନ୍ତା ପ୍ରତିମୂର୍ତ୍ତି ଯେନ୍ ବନା ହେଇଛେ, ସେଥିର୍ ପଇସା ବି ବାପା ମା ଦେଇଛନ୍। ଏକଇର ବଲା ବିଶିକେଶନ ଥିଲେ, ଗୁଟେ ବୋଲି ପିଲା ଥିଲେ, ନକ୍ସଲ ମାନଙ୍କର ସାଙ୍ଗେ ଲଢ଼େଇ କରିକରି ତାକର୍ ଜୀବନ ଚାଲିଗଲା। ତାହାକୁ ଝୁରି ଝୁରି ବାପା ମା ବି ଚାଲିଗଲେ। ହେଲେ ଇହାଦେ ବି ପ୍ରଶାସନ କି ସରକାରୀ ସ୍ତରରେ ଯେତ୍କି ସୁବିଧା ସୁଯୋଗ ମିଲବାର୍ କଥା, ନାଇଁ ମିଲବାର୍। ତ ଶହୀଦ ପରିବାରକେ ସମ୍ମାନ ଦେବାରଟା, ସାହାଯ୍ୟ ସହଯୋଗ ଦେବାରଟା ସମସ୍ତଙ୍କର କର୍ତ୍ତବ୍ୟ। ଆଜିର୍ ଭଲିଆ ଦିନରେ ସାଧାରଣତନ୍ତ୍ର ଦିବସରେ ସବୁ ଜାଗାରେ ସଭା ସମିତି, ଶୋଭାଯାତ୍ରା ହଉଛେ, ହେଲେ ଶହୀଦମାନଙ୍କୁ ସମସ୍ତେ ଭୁଲି ଯାଉଛନ୍। ଇଟା ନାଇଁ ହେବାର୍ କଥା। ବଲାଙ୍ଗୀରନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫିଦିନ।